କାର୍ତ୍ତିକ ପୁନି ଦିନେ ଗାଧି ଗୁଧା କରି ଡଙ୍ଗା ଉହଲେଇ ସାରଲା ପରେ ଏକ୍ସରସାଇଜ କନି ଯେ ମୋର୍ ଝାଲ୍ ନିଥରି ଗଲା। ଜୁହାର, ଜୟ ମା ସମଲେଇ। ଫେର୍ ଥରେ ସ୍ୱାଗତ କରୁଛେଁ ଗୁଟେ ଇଣ୍ଟରେଷ୍ଟିଂ ମିନି ବ୍ଲଗ୍ କେ। ମୁଇଁ ସକାଲୁ 3 ବଜେରୁ ରେଡି ହେଲିନ ଗାଧି ପାଧି କରି ଧର୍ମ ଡଙ୍ଗା ଉହଲାମା ବୋଲି। ଇଆଡ଼େ ଦେଖ, ଆମର୍ ଗୁଞ୍ଜନ ଶୁଇଛେ। ଏତେ ଥଣ୍ଡାରେ କାହିଁ ନେବ, ଯାହା ବି ହଉ ଶୁଇଛେ ହେଲେ। ଆଉ ଇଆଡ଼େ ଦେଖ, ଗୁଡ୍ଡି ସକାଲୁ ଲୁଣା ଘଷା କରୁଛେ। ଆଉ ମୋର୍ ମା ଯେ ଇଆଡ଼େ ପାନ୍ ବିଡ଼ା ବାନ୍ଧୁଛେ, ପାନ୍ ବିଡ଼ା ବି ଲାଗ୍ସି ପରେ, ହେଥିର୍ ଲାଗି। ତାର୍ ପରେ ଦେଖ, ଆମର୍ କଦଲୀ ଡଙ୍ଗା ରେଡି ହେଇ ସାରଲାନ। ଆଉ ଏବେ ତ ଲୋକମାନେ ରେଡିମେଡ ସବୁ ଚଲେଇ ଦଉଛନ୍ ନ, ଡଙ୍ଗା ବି ସେ ପେପର ବାଲା ଉହଲଉଛନ୍, ହେଲେ କଦଲୀ ଡଙ୍ଗାଟା ଉହଲାବାର୍ କଥା। ଯାହା ବି ହଉ, ଆମେ କଦଲୀ ଡଙ୍ଗା ଧରିକରି ବାହାରି ଗନୁ ବନ୍ଧକେ। ତାର୍ ପରେ ଗୁଡ୍ଡି ଲାଜା ହେଇକରି ମୁହଁକେ ଆଡ଼ି କରି ବାହାରି ଗଲା ଡଙ୍ଗା ଧରିକରି ବନ୍ଧକେ। କିଟ୍ କିଟ୍ ଅନ୍ଧାର ସାଙ୍ଗେ ଥଣ୍ଡା ଲାଗୁଥିଲା ବେଲେ ମୁଡ଼େ ପଗଡ଼ି ବାନ୍ଧିକରି ସଭେ ବାହାରି ଗନୁ। ଆଉ ବନ୍ଧକେ ପହଞ୍ଚିଲା ପରେ ବନ୍ଧର ପାନି ସଭେ ଡୁବକି ମାରନୁ। ସତ୍ କଥା କହବାକେ ଗଲେ କଧରିଆ ମାନକର୍ ଇଟା ଗୁଟେ ବି ସଜା ଏ। ତାର୍ ପରେ ସବୁ ଡଙ୍ଗାକେ ଗୁଟେନେ ରଖିକରି ଦୀପ୍ ଫିପ୍ ଜଲେଇକରି ପୂଜା କନୁ। ତାର୍ ପରେ ସମସ୍ତେ ଧର୍ମର ଡଙ୍ଗା ଧରିକି ଗୁଟେ ଗୁଟେ ଉହଲାବାର୍ ଲାଗି ବାହାରି ଗନୁ। ତାର୍ ପରେ ମୁଇଁ ଭଗବାନକେ ଡାକିକରି ଧର୍ମର ଡଙ୍ଗାକେ ଉହଲେଇ ଦେନି ଆଉ ମୋର୍ ଭିଅର ମାନକୁ ଖୁସିରେ ସମକୁ ରଖିଥନ ବୋଲିକରି କହେଲି। ମୋର୍ ପରେ ପରେ ମୋର୍ ଭଲିଆ ସମସ୍ତେ ଡଙ୍ଗା ମାନେ ଉହଲାଲେ। ବହୁତ ଖୁସି ଲାଗ୍ସି ଇ ଦିନଟେ, ଗାଁର ସମସ୍ତେ ସକାଲୁ ଗାଧି ପାଧି କରି ଡଙ୍ଗା ଉହଲାସନ୍ ଯେ। ଆଉ ଲେଡିଜ ମାନେ ଷଣ୍ଢ ବାବାକେ ପୂଜା କରି କରି ବନ୍ଧର ମଝି ଥିବା ଶିବ ମୂର୍ତ୍ତିକେ ବି ପୂଜା କରୁଥିଲେ। ଆଉ ମୁଇଁ ଶୀତ୍ ଛଡ଼ାବାର୍ ଲାଗି ବନ୍ଧେ ଥିବା ଏକ୍ସରସାଇଜ ପାର୍କରେ ଟିକେ ଏକ୍ସରସାଇଜ କନି। ଆରୁ ଏନ୍ତା ତୁଡ଼େ ଏକ୍ସରସାଇଜ କନି ଯେ ଝାଲ୍ ତ ପୁରା ଘମ୍ ଘମ୍ ହେଇଗଲା। ଆଉ ଘରକେ ଆସିକରି ଦେଖନି ଯେ ଗୁଞ୍ଜନ ସକାଲୁ ଉଠିକରି ଘରେ ନାଟ କରୁଛେ। ଆଉ ତାର୍ ପରେ ଗନୁ ମନ୍ଦିର ଯେ ଗୁଞ୍ଜନ ଭଗବାନକୁ ଢୋ ଢୋ ମୁଡ଼ିଆ ମାରୁଥିଲା। ଆଉ ମୁଇଁ ତ କହେମି ସମକୁ କି ଆପଣ ମାନକର ଛୁଆ ମାନକୁ ଏନ୍ତା ସଂସ୍କାର ସଭେ ଦଉନ୍।